ହ୍ୟାଲୋ ଫ୍ରେଣ୍ଡସ୍, ବଡ଼ମାନକୁ ନମସ୍କାର, ଛୋଟମାନକୁ ବହୁତ ସାରା ଭଲ ପାଇବାର। ମୁଇଁ ପୁନମ ଆପଣମାନକେ ସ୍ୱାଗତ କରୁଛେ ପୁନମ ସୁନ୍ଦରଗଡ଼ି ବ୍ଲଗ୍‌ର ଗୁଟେ ନୂଆ ଆଉ ଫ୍ରେଶ୍ ଏପିସୋଡ୍‌କେ। ତ ଫ୍ରେଣ୍ଡସ୍, ଆଜ୍ ଅଛେ ଗୁରୁବାର ଦିନ ଆଉ ଟାଇମ୍ ହେଲାନ ଇଟା ସକାଲର 5:30 ହେଲାନ ଆଉ ମୋର୍ ଉଠବାର୍ 1 ଘଣ୍ଟା ହେଇଗଲାନ। ପାଏନ୍ ପୁନା ଟିକେ ଆନିକିରି ଆମେ ଦୁକାନ ଦୁକୁନି ଖୁଲିକିରି ଝାଡୁ ଝୁଡା ବି ମାରି ସାରଲୁନେ, ସବୁ କାମ ହେଇ ସାରଲାନେ। ତ ଏଖେନ୍ ଘରର୍ ଲାଗି ଟିକେ ପାଏନ୍ ବୋହି ଦେସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦେଖୁନ୍, ଏଟା ଟିକେ ଟିକେ ବେଲଟା ଉଦି ଆଇଲାନ, ବାହାରର ଲାଇଟ୍‌ଟା ସେଟା ଦିଶୁଛେ, ସେଟା ଯେନ୍ ବେଲ୍ ଉଦାର ଟାଇମ୍‌ଟା। ତ ତାପରେ ପାଏନ୍ ପୁନା ଆନି ସାରଲା ବାଦ ଗଧା ବୁଡ଼ା ବି କରବି, ଆଉ ପଛେ ଆଉ କାଣା କରୁଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରବି। ଦେଖୁନ୍, ଡୁଗୁ କେନ୍ତା ଶୁଇଛେ ପୁରା, ସେ ଉଢ଼େନି, ତାକେ ଇଏଟା ଦରକାର, ମାନେ କୁଲର ଦରକାର ଶୁଇଲା ବେଲେ। ଆଉ ଅଂଶୁ ସିଆଡ଼େ ସେ ତାର୍ ଶୁଇଛେ, ଇଏ ଇଆଡ଼େ ତାର୍ ଶୁଇଛେ, ପୁରା ବେଡ୍ ଫେଡ୍ ଗଦେଇ ଗୁଦା କରି ଶୁଇଛନ୍। ସକାଲୁ ଉଠବି କହୁଥିଲା ଆମର୍ ଡୁଗୁ, ଆଉ ନିହା ଉଠେ କେନ୍ ତକର୍। ଏନ୍ତା ହିଁ ଶୁଇସନ୍। ଡୁଗୁ ସବୁବେଲେ ମୁଡ୍‌ଟା ଉଲ୍ଟା ଆଡ଼େ କରସି, ଆଉ କୁଲର ଆଡ଼େ ସେ ମୁଡ୍ କରବା, ଯେନ୍ତା କି କୁଲର ହାୱା ତାର୍ କେ ପାଏବା। ତ ଫ୍ରେଣ୍ଡସ୍, ବହୁତ ଲୋକର କନଫ୍ୟୁଜ୍ ଥିଲା ଯେ ଆମର୍ ଘରଟା କେନେ। ତ ଦେଖୁନ୍, ଏଇଟା ଆମର୍ ଘରଟା ହଉଛେ NH ଉପରେ, ଆଉ ଏଇଟା ଆମର୍ ଦୁକାନ, ଆଉ ଏଇଟା ଦେଖି ପାରୁଥିବେ NH 10। ଏଇଟା ମାନେ ଇଆଡ଼େ ଦୁଇଟା ଗାଡ଼ି, ସିଆଡ଼େ ଦୁଇଟା ଗାଡ଼ି, ଫୋର୍ ଇଏ ବାଲା ଅଛେ। ତ ଏଇଟା ଆମର୍ ଘର୍ ସେ ସାମ୍ନାରେ ଅଛେ, ଦୁକାନଟା ଯେନ୍ ଅଛେ। ତ ମୁଇଁ ଭାବଲି ଆଜ୍ ମର୍ଣ୍ଣିଂରୁ ଭିଡ଼ିଓଟା ଷ୍ଟାର୍ଟ କରସି କହିକିରି, ତ ସେଥିଲାଗି ଷ୍ଟାର୍ଟ କଲି ବେଲେ ଫ୍ରଣ୍ଟଟା ଆପଣମାନକେ ଟିକେ ଜଷ୍ଟ ଦେଖେଇ ଦଉଛେ। ଏଇଟା ଗାଡ଼ି ଗୁରା ଅଛେ, ମୁଇଁ ପାର୍ ହଉଛେ। ଆଉ ଏଠାନେ ଆଜ୍ଞା ଆଉ ମୋର୍ ଶାଶୁ ମା ବଇଛନ୍। ଏଟା ସୂର୍ଯ୍ୟ ଉଦୟ ନିହା ହୁଏନ, 5:30 6 ମଝିର ଟାଇମ୍ ଏଇଟା ଦେଖୁନ୍। ଆଉ ଏଖେନ୍ ହେ ଦୁକାନଟା ଯେନ୍ ଦେଖୁଛନ୍ ନା, ହେଟା ପୂଜା ହେଲେ ଯାଇକିରି ଖୁଲା ହେବା, ସେଥିର୍ଲାଗି ବୋଲିକିରି ଏଠାନେ ହିଁ କରାଯାଇଛେ। ଏଇଟା କେନାଲଟେ ମଝିରେ, ଆଉ ଏଠାନେ ଦୁକାନ କରାଯାଇଛେ। ମୁଇଁ ଭାବଲି କାଏଁ ଯେ ସୁଝ ବେକାର ଏତ୍କି ଦିନଟେ ଟାଇମ୍ ୱେଷ୍ଟ କରମୁ, ତ ବାହାରେ କରୁ। ତାପରେ ଏଇଟା ଆସିଗଲି ମୁଇଁ 12 ବଜେ ସିଧା, ଆଉ ଏଇଟା 12 ବଜେ ମୁଇଁ ଏଇଟା ଖାନା ବନଉଛେ। ନି ଗାଧେଇଥିଲି ନ ଆଏଜ୍, କାଏଁ ଯେ ବୋଲେ ସେ ଦୁକାନର ଟିକେ କାମ ଭିତର ଚାଲୁଥିଲା, ତ ବୋଲେ ମୁଇଁ ଭେଲ୍ କିଛି କାମ କରି ଲାଗ୍ବା ଭେଲ୍ କହିଲି, ହେଥିର୍ଲାଗି ନି ଗାଧି। ତାପରେ ଦୁକାନ ଆଡ଼େ ବି ଜଣେ ନି ଦେଖିଲେ ନି ଚଲେ, ଆଉ ସକାଲୁ ଆଜ୍ କୁଢ଼େଇ ଦେଲି। ଆଉ ସବୁଦିନ ସକାଲୁ ଗାଧେଇକିନା ଟିକେ ଭଲ୍ ନି ଲାଗେ ମତେ, ହେନ୍ତା ହିଁ ଥଣ୍ଡା ଧରିଛେ ଆଉ ଖାଁସି ହଉଛେ ବୋଲେ ହେଥିର୍ଲାଗି। ଖାଁସି ତ ପେଟ୍ ଗରମ ହଉଛେ, ବାକି ଥଣ୍ଡା ଯେନ୍ ଧରିଛେ ନା, ହେଥିର୍ଲାଗି ଘାଏ ମନ୍ ନି ଲାଗଲା। ସକାଲୁ ଗାଧେଇକି ପୂଜା କରବାର୍ ଲାଗି ଫୁଲ୍ ଫୁଲା ବି ତୁଲିଥିଲି, ବାକି ଗାଧେଇକେ ମନ୍ ନି ଲାଗଲା। ତ ଆଉ ପଛେ ନି ଗାଧେଇଲି ବେଲେ ପଛେ ଆଉ ଟାଇମ୍ ହିଁ ନି ହେଲା ମତେ ଗାଧେଇକେ ଯେ, କାଏଁ ଯେ ବୋଲେ ଆଜ୍ଞା ସିଆଡ଼େ କାମ୍ କଲେ ହେଲେ ମୁଇଁ ଦୁକାନେ ବସିଦେଲି। ଆଉ ଦୁକାନେ ଜଣେ ସଫା ସୁତର୍ ହେଇକି ବସିଥିଲେ ଭଲ୍ ନା, ଆଉ ନାଇଲେ ଲୋକ୍ କାଁ କହେବେ। ଯେହେତୁ ଇଟା ଖାନା ପିନାର ଦୁକାନେ, ଯେନ୍ସି ଦୁକାନେ ବି ଟିକେ ସଫା ସୁତର୍ ରହେବାର୍ ଅଛେ। ଆଉ ଦୁକାନେ ଜଣେ ବସଲେ ଯାଇକିରି ହେସି, ନାଇଁ ହେଲେ ନି। ଆଉ କେତେବେଲୁ ଦୁକାନ ବନ୍ଦ କରିଦେବି ଭାବୁଥିଲି, ବାକି ଘାଏ ଘାଏ ସାମାନ ରଖୁଛୁଁ, ଆଉ ଜଣେ ଆସିକିରି ଚା ମାଗୁଛନ୍, ଫେର୍ ଆଉ ଜଣେ ହେନ୍ତା ବେଲେ ସେଟା ଆଉ କେତେବେଲେ ବନ୍ଦ ନି ହଉଛେ, ହେନ୍ତା କରିକି 12 ବଜିଗଲା, ନାଇଁ ହେଲେ 11 ବଜେ ବନ୍ଦ କରିଦେବି ଭାବୁଥିଲୁ। ତ ଆଇଲି ଆଉ ଖାଲି ଭାତଟା ସକାଲେ ମାନେ ହେଇ ଦୁକାନ ଇଆଡ଼େ ସିଆଡ଼େ ହେଇକିରି ରାନ୍ଧି ଦେଇଥିଲି। ତାପରେ ଇଟା ମୁଇଁ କାଣା କରବି, କାଣା କରବି ହେଲି ଆଉ ତରକାରୀ ଟିକେ ପହେଲା ବନାଏ କହେଲି। ତାପରେ ଇଟା ବେସନର ଆଉ ଆଲୁର ତରକାରୀ ବନେଇଦେବି। ଦେଖୁନ୍ ତ, ବେସନକେ ଏଠାନେ ମୁଇଁ ଗୁଲି ଦେଇଛେ, ଆଉ ବେସନରେ କିଛି ନି ଦେଇ, ଖାଲି ନୁନ୍ ଟିକେ ଆଉ ସୁଢ଼ା ଜଷ୍ଟ ଟିକେ ଦେଇ ଦେଇଛେ ମୁଇଁ। ଏଇଟା ପକୁଡ଼ି ଛାନି ଦଉଛେ ବେସନର, ଆଉ ବେସନ ଆଉ ଆଲୁକେ ବି ଏନ୍ତା କରିକିରି ମୁଇଁ ତରକାରୀ କରିଦେବି। ତ ଆଜିର୍ ତରକାରୀ ଦେଖୁନ୍, ଆଉ ବହୁତ ବଢ଼ିଆ ଲାଗୁଥିଲା ତରକାରୀ। ଆପଣମାନେ ଏନ୍ତା ବନାସନ୍ କି ନି ଯେ? ପ୍ରାୟ ଲୋକ୍ ବନାସନ୍, ଏନ୍ତା ହିଁ ବନାସନ୍ ବେସନ ତରକାରୀଟା। ଆଉ ଜଣେ ଜଣେ ବେସନକେ ସିଝେଇକିରି କେଞ୍ଚି ଦେସନ୍, ଆଉ ତାପରେ ଭେଲା ଭେଲା କରିକିରି ସେଟାକେ ସିଝେଇ ଦେସନ୍ ବଲକୁଥିବା ପାଏନ୍‌ଥି, ଆଉ ବି ବନାସନ୍ କାଟିକିରା। ବାକି ମତେ ସେ ତରକାରୀଟା ଟିକେ ହେତେ ଖାସ୍ ନି ଲାଗେ, ବେସନଟା ଯେନ୍ ଅଛେ ନା, ଟିକେ କଞ୍ଚା କଞ୍ଚା ଲେଖେ ଲାଗ୍ସି। ତ ମୁଇଁ ହେଥିର୍ଲାଗି ଏନ୍ତା ବନାସି, ନାଇଁ ହେଲେ ତାୱାରେ ଚକେଲ୍ ଲେଖେ ବନେଇ ଦେସି, ଆଉ ସେଟାକେ କାଟି କାଟିକିରି ବନାସି। ଏଥିରେ ଟିକେ ତେଲ୍ ଲାଗ୍ସି, ବାକି ମାନେ କାଁ କରବେ, ଆଉ ମୁହୁଁକେ ଯେନ୍ଟା ସ୍ୱାଦ୍ ଲାଗ୍ବା ସେଟା ହିଁ ବନାଲେ ଭଲ୍ ଲାଗ୍ସି। ଆଉ ହେନ୍ତା ହିଁ ସକାଲ ସଞ୍ଜ ଯଦି ବାହାରେ ଥିବ, ବିଜି ଥିବ ହେଲେ ଯେନ୍ଟା ଝଟପଟ ହେଇଯିବା ସେନ୍ତାଟା ହିଁ ବନେଇ ଦେବାଟା ଭଲ୍ ଏ କହେସି ମୁଇଁ। ଆଉ ହେଥିର୍ଲାଗି ତରକାରୀ ଦିନ ଗୁଟେ ଥି କାମ୍ ଚଲେଇଦେବି, ଆଉ ଟମାଟର ଟୁମଟା ମାନେ ଭାଜି ଭୁଜା ଦେବି ଭାବୁଥିଲି। ତାପରେ ଫେର୍ ଦେଖଲି ଯେ ତରକାରୀଟା ବହଲ୍ ନାଇନ ବେଲେ ମୁଇଁ କହେଲି ଦାଇଲ୍ ଟିକେ ହେଲେ ବସେଇ ଦେସି କହିକେ ଦାଇଲ୍ ବି ବସେଇ ଦେଇକି ରାନ୍ଧିଦେଲି। ତ ଏଇଟା ଦେଖୁନ୍, ପକୁଡ଼ି ଗୁରାକେ ଛାନି ଦଉଛେ ମୁଇଁ। ଏନେ ଡୁଗୁ ଅଛେ ଆଉ ବେଜ୍ ବେଜ୍ ହଉଛେ ସେ। ତ ଏଠାନେ ପକୁଡ଼ି ଗୁରାକେ ଉଲ୍ଟେ ଉଲ୍ଟେ କରି ଛାନି ଦଉଛେ। ବଡ଼େ ବଡ଼େ ଖୁପା ଖୁପା ହେଇଥିଲା ପକୁଡ଼ି। ବଢ଼ିଆ ସିଝିଛେ ବି। ସିଆଡ଼େ ଯେ କାମ୍ କେତନିଟେ ପଡ଼ିଛେ, ବାସନ୍ ଗିରା ଗଦାଲା ହେଇଛେ ଗୁର୍ଦିଟେ, ତାପରେ ଝାଡ଼ୁ ଝୁଡ଼ା ବି ନି ହେଇ, କପଡ଼ା ଲତା, ଆଉ କପଡ଼ା ଗଦାଟା ତ କାଁ କହେବେ, ସେ କପଡ଼ା ଗଦାକେ ଯେତ୍କି ଯତନଲେ ବି ସେ କପଡ଼ା ଗଦା ଆଉ ଯତନି ନି ହଉଛେ। ବେଗ୍ ଥି ଭରଲେ ବି ବେଗ୍ ନୁ ବାହାରିକିରି ପଡ଼ି ଦଉଛେ। ମାନେ ଛୁଆ ଗିରେ ହେନ୍ତା କରୁଛନ୍, ସଭେ ନ ହେନ୍ତା। ଖାଲି ଛୁଆ ଗିରେକେ କାଁ କହେବେ, ହଜବେଣ୍ଡ ଫେର୍ ହେନ୍ତା, ସେ ଯେନ୍ଟା ନି ପାଇବେ ହେଲେ ସବୁ ଗଦେଇ ଦେବେ ପୁରା। ତ ଏଠାନେ ଦେଖୁନ୍, ଖାଁସି ହଉଛେ ମତେ, ଇ ଖାଁସି ନା ପୁରା ମତେ ପରେଶାନ କରିଦଉଛେ। ଆଉ ଏଇଟା ପେଟ୍ ଗରମ ନୁ ହେଇଯାଉଛେ ଖାଁସି। ସକାଲୁ ଗାଧେଇ ଦେଇକିରି ଯଦି ନି ଖାଇଲେ କିନି ଏନ୍ତା ହଉଛେ। ସକାଲୁ 5:30, 6 ବଜେ ଗାଧବିରେ ନାସ୍ତା ନି ବନେଇଥିସି ବେଲେ ହେଥିର୍ ଲାଗି ପେଟ୍ ଗରମ ହେଇଯିସି ଚା ପିଇକିରି ରହିଗଲେ। ଖାଁସିଟା ଛାଡ଼ବାର୍ ହିଁ ନି, ପେଟ୍ ଥଣ୍ଡା ହେଲେ ଯାଇକିରି। ତ ସେ କେନ୍ କେ ଇନେ ନଦୀ ତ ଯାଇ ନି ହୁଏ, ନଦୀ ଦୂରେ ଅଛେ। ଆଉ ଗାଁ ମନକେ ଯେ କାଣା ବନ୍ଧ ପୁଖରୀ ପାଖେ ଥିସି ହେଲେ ପଲେଇ ଯିସୁଁ। ବାକି ଇନେ ତ ଆମର୍ ଘରନୁ ନଦୀଟା ବହୁତ୍ ଦୂର୍ ଅଛେ ଟିକେ। ଆଉ ହେନ୍ତା ହିଁ ଟାଇମ୍ ହିଁ ନି ହଉଛେ। ଆଉ ଆଜ୍ ବ୍ଲକ୍ ଯିବି ବୋଲି ଭାବିଥିଲି, ବାକି ବ୍ଲକ୍ ବି ଆଜ୍ ଯାଇ ନି ପାରିଲି, ଯେହେତୁ ଆଜ୍ ବ୍ଲକ୍ରେ ଅଲଗା ମିଟିଂ ଗୁଟେ ଅଛେ ବୋଲେ ସାଙ୍ଗ ଜଣେ କହେଲା ଯେ ଆଜ୍ ବ୍ଲକ୍ ନି ଯିବୁ, କାଏଲ୍ ଯିବୁ କହିକିରି। ତ ଇନେ କଥା ଲାଗୁଛେ, ଆଉ ମୋର୍ ନା ତଣ୍ଟିଟା ଖାଁସି ବାହାରି ଯାଉଛେ, ତ ଅଟକେଇଛେ। ଖାଁସି ଲାଗି ଭଏସ୍ ଓଭର୍ ଦେବା ଲାଗି ବି ବହୁତ୍ ପ୍ରୋବ୍ଲେମ୍ ହଉଛେ, ହେଥିର୍ ଲାଗି ରେଗୁଲାର୍ ଭିଡ଼ିଓ ବି ମୁଇଁ ଛାଡ଼ି ନି ପାରୁଛେ। କାଏଁଯେ ବୋଇଲେ ନନଷ୍ଟପ୍ କହିକେ ପଡ଼୍ସି ନା, ଆଉ ଖାଁସି ଯେ ଖାଁସି ମାନେ ବହୁତ୍ ହଉଥିସି ବେଲେ ପୁରା ଭିତରୁ ଖାଁସି ହେସି ବେଲେ ଭଲ୍ ନି ଲାଗେ ଟିକେ, ଆଉ କେତେ ଅଟକେ ଅଟକେ କଥା ଲାଗବେ। ତ ଇନେ ପକୁଡ଼ି ଗୁରାକେ ମୁଇଁ ଛାନି ଦଉଛେଁ ଦେଖୁନ୍। ଆଉ କଫ ବି ହେଇଯାଇଛେ ଟିକେ। ତ ଆଉ ଟିକେ ବଞ୍ଚବା ସେ ବେସନକେ ସେଟାକେ ବି ଦେଇ ଦଉଛେଁ ଏଠାନେ ଦେଖୁନ୍। ଆଉ ଟିକେ ମୁଇଁ ଏଠାନେ ଅଧିକା କରିଛେଁ, ଆମେ ତିନ୍ ଲୋକ୍ ଅଛୁଁ, ଫିର୍ ବି ମୁଇଁ ଟିକେ ଅଧିକା କରିଛେଁ ପକୁଡ଼ିଟା। କାଏଁଯେ ବୋଇଲେ ହେନ୍ତା ହିଁ ଛୁଛା ମୁଇଁ ବି ଖାଏସିଁ, ଛୁଆମାନେ ବି ଖାଏସନ୍, ଆଜ୍ଞା ବି ଯିଏ ପାଇଲେ ରନ୍ଧା ଘରକେ ଆଇଲେ ହେଲେ ଖାଏସନ୍। ତ ହେଥିର୍ଲାଗି ବୋଲିକିରି ଟିକେ ବେଶୀ ବନେଇ ଦେଇଛେଁ। ଏଇଟା ଖାଉନ୍ ଖାଉନ୍ କମ୍ ହେଇଯିବା ବେଲେ। ଆଉ ଅଂଶୁ ତ ଭାଗିଛେ ତା ଦାଦି ପାଖେ, ତ ସେନେ ନଦୀକେ ପହଁଟି ଯାଇଛେ ଗାଧିକେ, ତ ବେଲେ ଘରେ ଗାଧିକିରି ଯା, ଖାଇକିରି ଯା କହିଲେ ନି ବୁଝଲା। ଆଉ ସେ ଭାଗିଛେ, ନଦୀନେ ଗାଧବି ବଏଲା ଭାଗିଛେ। ଆଉ ତାର୍ ଟିଉସନ୍ 5 ବଜେ, 3ରୁ 5 ଥିସି। ତ ସେ ସେଥିର୍ଲାଗି ସକାଲୁ 10 ବଜେ ଭାଗିଥିସି। ଆଉ 9 ବଜେ ତକର୍ ଗୁଟେ ଦୁଇଟା ଖାଲି କ୍ଲାସ୍ କରବେ, ଆଉ ଦୁଇଟା ନେ କ୍ଲାସ୍ ବି ନି କରବାର୍। ଆଉ ଇ ଦୁହି ଲୋକର୍ 15 ତାରିଖ ସ୍କୁଲ୍ ଖୁଲବା, ତାଙ୍କର୍ ଫୋନ୍ ଆଇଲାନ, ସ୍କୁଲ୍ ନୁ ମେସେଜ୍ ବି ଆଇଲାନ, ତ ଦୁହିଟା 15 ତାରିଖ ଭାଗବେ। ଆଉ ଭାଗବେ ହେଲେ ଟିକେ ହାଏ କରବି ଭାବୁଛେଁ ଯେ କାଁ ହାଏ କରବେ, ମାନେ ଛୁଆ ଗୁରା ଘରେ ଥିଲେ ଯେତ୍କି ଗେଜ୍ ଗେଜ୍ ଲାଗ୍ସି କିନି, ହେତ୍କି ମାନେ ଭାଗି ଦେବେ ହେଲେ ଘରଟା ଶୂନ୍ ଲାଗ୍ସି। ଆଉ ଏଖେନ୍ 2 ବରଷ ସେମାନେ ଘରେ ଅଛନ୍, ଗେଜେର୍ ଗେଜେର୍, ଆଉ ଘରୁ କାହିଁ ଯିବାର୍ ନି। ତ ଏଖେନ୍ ଯେତେବେଲେ ଭାଗି ଦେବେ ନା, ପୁରା ଆମକେ ପୁରା କେନ୍ତା ଲାଗିଯିବା ଯେ, ପୁରା ବହୁତ ଚିନ୍ତା ମୁଣ୍ଡେ ଢୁକି ଗଲାନ ଯେ ଛୁଆଗୁରା ଭାଗି ଦେବେ କହିକିରି। ଘାଏ ଲାଗୁଛେ ଯେ ହଁ, ଛୁଆଗୁରା ଭାଗଲେ ମାନେ ଘରଟା ଟିକେ ହେଲେ ଶାନ୍ତ ହେବା କହିକିରି, ଫେର୍ ଲାଗ୍ସି ଛୁଆଗୁରା ଭାଗି ଦେଲେ ପୁରା ଘରଟା ଶୂନ୍ ହେଇଯିବା ଯେ। ଆଉ ଚିନ୍ତା ବି ପଡ଼ିଯିସି। ଆଉ ଛୁଆଗୁରା ଥିଲେ ଘରର ରୋନକଟା ଛୁଆଗୁରା ଉପରେ ହିଁ ଆଏ। ଛୁଆଗୁରା ଯେତ୍କି ଘରେ କେଲେର୍ କେଲେର୍ ହଉଥିବେ, ଘରେ ସେତ୍କି ହିଁ ମାନେ ଆୱାଜ୍ ହଉଥିବା। ଆଉ ନହେଲେ ଆମେ ଦୁଇ ଲୋକ କାଏଁ କଥା, ମାନେ ଯେତ୍କି କଥା ଲାଗବାର୍ କଥା ସେତ୍କି ହିଁ ଲାଗମୁ। ଛୁଆଗୁରା ଥିଲେ ଯେ ଏନି ଟାଇମ୍ କଥା, ତାଙ୍କର୍ କଥା ଦେଖବ, ଟିଭି ଦେଖବ, ସବୁବେଲେ ସେଗୁରା ବଦମାସି କରୁଥିବେ, ତାଙ୍କେ ଆକଟ୍ କରୁଥିବ, ଇ ସବୁ ହେସି। ତ ସେଥିର୍ଲାଗି ଛୁଆମାନେ ଥିଲେ ହିଁ ଘରର ରୋନକ୍ ବଢ଼୍ସି। କହେସନ୍ କି ଯାହାର୍ ଘରେ ଛୁଆ ନି ଥାଏ, ତାର୍ ଘରେ ମାନେ ଚଲ୍ ଚଞ୍ଚଲ୍ ନି ଥାଏ କହିକିରି। ଆମେ ଅଛେ ଯେ ଏଖେନ୍ କହିଦଉଛୁଁ, ହଁ, ଅଛନ୍ ବେଲେ କହିଦଉଛୁଁ ଯେ ନି, ଛୁଆଗୁରା ଭାଗଲେ ହାଏ କର୍ମୁ କହିକିରି। ବାକି ଯାହାର୍ ନିନ ସେମାନକେ କେନ୍ତା, ସେମାନେ ତ ଖୁଜି ବୁଲୁଛନ୍, ତରସି ବୁଲୁଛନ୍ ପୁରା ଛୁଆର ଆବାଜ୍ ଶୁନବାର୍ ଲାଗି। ତ ଇଟା ରାତିରେ ଭଜା କରିଥିଲି, ଆଲୁ ଭଜା, ମାନେ ହେଣ୍ଡୁଆ ବିଲାତି ଭାଜିଥିଲି ଆଉ ଦାଏଲ୍ କରିଥିଲି। ରାତିକା ତ ମାନେ ମୋର୍ ଆଏବାର୍କେ, ଆମେ ଦୁକାନ ବନ୍ଦ କରିକରି ଆଏବାର୍କେ ଅଂଶୁ ଆଉ ଡୁଗୁ କରି ଖାଇ ଦେଇଛନ୍, ବେଶୀ କରି ଡୁଗୁ କରି ଦୁଇଟା ଖାଇ ଦେଇଛନ୍। ଫେର୍ ଅଂଶୁ କହୁଛେ ମୁଇଁ ଖାଇନି, ତ ସବୁ ଖାଇ ଦେଇଛନ୍। ଟିକେ ବାକର୍ ଜଣକର୍ ଲାଗି ସବଜି ଥିଲା, ତ ମୁଇଁ ଫେର୍ ଆଉ ଘାଏ ଆଲୁ ଭାଜିଲି। ଆଉ ରାତିର୍ ହେଇଯାଇଥିଲାନ, 9:30 ବଜି ଯାଇଥିଲାନ। କାଲ୍କେ ମୁଇଁ ଭାବଲି ଯେ ରନ୍ଧା ତ ହେଇଛେ, ଚଲ ବସିଛୁ ତ ଆଉ ଟିକେ ବସି ଯାଉଁ କହେଲି। ଆଉ 9 ବଜକେ, 8:30, 9 ବଜକେ ବନ୍ଦ କରିଦେସୁଁ ଟା, କାଲ୍କେ ବସିଗଲୁ। ଆସବାର୍କେ ଦେଖୁଛୁଁ, ଭାତ୍ ଖାଇକେ ବସୁଛୁଁ ବେଲେ ଦେଖୁଛୁଁ ଯେ ସବଜି ହିଁ ନିନ। ତ କାଁ କର୍ମୁ, ସେଥିର୍ଲାଗି ଫେର୍ ଆଉ ଘାଏ ରନ୍ଧା କର୍ଲି। ହେଲେ ତେଲ୍ ବେଶୀ ଢାଲି ହେଇଯାଇଥିଲା, ସେ ତେଲ୍ ଗେରା ଥିଲାନ ଯେ ସେଇଥିରେ ଏଖେନ୍ ଏଇଟା କରୁଛେଁ। ଆଲୁ ଟିକେ ବି ଦୁଇ ଦୁଇ ଫାଲ୍ କରିଦେଲି, କଞ୍ଚା ଆଲୁକେ ଆଉ ତେଲ୍ ଥି ଫ୍ରାଏ କରିଦେଲି। ଆଉ ଇଆଡ଼େ ମସଲା ଦେଇଦେଲି ଦେଖୁନ୍। ଆଉ ଏଇଟା ମସଲାରେ ଦେଇଛେଁ ପିଆଜ୍, ଲେସୁନ୍, ଅଦା ଆଉ ଜିରାକେ ବାଟି ଦେଇଛେଁ, ଆଉ ଏଇଟାକେ ଦେଇ ଦେଇକିରି ଭାଜିଦେବି। ତ ଏଠାନେ ଭାଜିଦେବି, ତାପରେ ମାନେ ସିଧା ଏଟାକେ ଇଏକେ ଦେଇଦେବି। ତ ଫ୍ରେଣ୍ଡସ୍, ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ ଆପଣମାନେ କମେଣ୍ଟ କରିକିରି ବତାବେ। ଆଉ ବହୁତ ଲୋକଙ୍କର ଏକେନ୍ ଡାଉଟ୍ଟା କ୍ଲିୟର୍ ହେଇଯାଇଥିବା ଯେ ମୋର୍ ଘରଟା କେନେ ଅଛେ କହିକିରି। ଏଟା ଟୁଲଗେଟ୍ ଆଗେ ଅଛେ। ତ ଆପଣମାନେ ଏକେନ୍ ପ୍ରାୟତଃ ଜାନି ବି ସାରିଥିବେନ, ପ୍ରାୟ ଲୋକ୍ ତ ଜାନିଛନ୍, ବାକି ଆଉ ଯେନ୍ ଦୂର ଦୂରରେ ଅଛନ୍ ସେମାନେ ନି ଜାନି। ତ ଫ୍ରେଣ୍ଡସ୍, ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ କହେବେ ମତେ କମେଣ୍ଟ କରିକିରି, ଆଉ ଭଲ୍ ଲାଗ୍ସି ହେଲେ ଲାଇକ୍ ଗୁଟେ କରବେ ନିଶ୍ଚିତ ଭାବରେ। ଆଉ ମୋର୍ ଚ୍ୟାନେଲ୍ରେ ଯଦି ଆପଣମାନେ ନୂଆ ଅଛନ୍ କିମ୍ବା ଚ୍ୟାନେଲ୍କେ ଯଦି ଆପଣମାନେ ସବସ୍କ୍ରାଇବ୍ ନିହା କରତ ଏକେନ୍ ତକର୍ ହେଲେ ଚ୍ୟାନେଲ୍କେ ଯାଇକିରି ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇକିରି ଅଲ୍କେ ପ୍ରେସ୍ କରିଦେବେ। ହେଲେ ମୁଇଁ ଯେନ୍ ବି ଭିଡ଼ିଓ ଛାଡ଼ବି କିନି ଆପଣମାନଙ୍କର ପାଖେ ପହଞ୍ଚି ଯିବା, ଆଉ ମୋର୍ ଭିଡ଼ିଓ ଆପଣମାନେ ବି ଦେଖିପାରବେ। ଆଉ ଆପଣମାନଙ୍କର ସାଙ୍ଗ ସହେଲି ମାନକେ କିମ୍ବା ଫ୍ରେଣ୍ଡସ୍, ରିଲେଟିଭ୍ ଯାହାକେ ବି ଯଦି ଆପଣମାନେ ଚାହେଁବେ ହେଲେ ସେୟାର କରିପାରବେ, ସେମାନେ ବି ଆମର୍ ଭିଡ଼ିଓ ଦେଖିବେ। ଆଉ ସେମାନଙ୍କର ବି ସପୋର୍ଟ, ଆପଣମାନଙ୍କର ସପୋର୍ଟ ନିହାତି ଭାବରେ ଦରକାର। ଆପଣମାନଙ୍କର ବିନା ସପୋର୍ଟରେ ଆମେ ଏକ ପାଦ ବି ଆଗକେ ବଢ଼ି ନି ପାରୁ। ତ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଆପଣମାନେ ସପୋର୍ଟ କରୁନ୍ ଆଉ ସାଙ୍ଗସାଥିମାନଙ୍କ ସାଙ୍ଗେ ବି ସେୟାର କରୁନ୍। ତ ଇନେ ଦେଖୁନ୍, ମୁଇଁ ମସଲାରେ ହଲ୍ଦି ଦେଇଦେଲି ଆଉ ମର୍ଚି ଗୁଣ୍ଡା ଦେଇଦେଲି। କାଏଁଯେ ବୋଇଲେ ମର୍ଚି ନି ବାଟି, ତ ସେଥିର୍ଲାଗି ମର୍ଚି ଗୁଣ୍ଡା ଟିକେ ଦେଲି। ମର୍ଚି ଗୁଣ୍ଡା ଟିକେ ନି ଦେଲେ ନା ମୁହଁର ରାଗ୍ ରାଗ୍ ନି କଲେ ସବଜିଟା ଟିକେ ଭଲ୍ ନି ଲାଗେ। ଜଷ୍ଟ ଟିକେ ଦେଇଛେଁ, ବେଶୀ ନି ଜଲବାର୍। ଆଉ ମସଲା ଦେଲା ବେଲେ ନୁନ୍ ଟିକେ ଦେଇକରି ଭାଜି ଦେଲେ ମସଲାଟା ଜଲ୍ଦି ଭାଜି ହେଇଯିସି। ତ ଏଇନେ ଦେଖୁନ୍, ମୁଇଁ ମସଲା ଦେଇକରି ମସଲାକେ ଭାଜି ଦଉଛେଁ ଭଲସେ। ମସଲା ପୁରା ଲାଲ୍ ହନୁ, ତେଲ୍ ଛାଡ଼ବାର୍ ଉପରେ ଯଦି ହେବା, ମସଲାକେ ପୁରା ତେଲ୍ ଛାଡ଼ି ଯିବା କିନି, ସେତେବେଲେ ଯାଇକରି ଆପଣ ସବଜିକେ ଦେବେ। ତ ଏଇନେ ଦେଖୁନ୍, ମୋର୍ ମସଲା ପୁରା ତେଲ୍ ଛାଡ଼ିକରି ବଢ଼ିଆ ସେ କଡ଼କଡ଼ା ହନୁ, ଲାଲ୍ ହନୁ ଭାଜି ହେଇଯାଇଛେ। ଆଉ ଇତାର୍ ସାଙ୍ଗେ ସାଙ୍ଗେ ମୁଇଁ ଘରର୍ କାମ୍ ବୁତା ବି କରୁଛେଁ। ତ ଇଆଡ଼େ ଘର୍ ଦ୍ୱାର୍ ଝାଡ଼ୁ ଝୁଡ଼ା ବି କରିଦେଇଛେଁ, ପୁଛା ତ ନି ମାରି, ବାକି ଝାଡ଼ୁ ଝୁଡ଼ା ମାରି ଦେଇଛେଁ। ବାସନ୍ ଗିରା ବି ସିଆଡ଼େ ଧୁଇ ଧୁଆ କରି ରଖିଦେଲିନ। ଗୁଟେ ଗୁଟେ କାମ୍ ଇଆଡ଼େ ବସେଇ ବସେଇ କରି ମୁଇଁ କରିଦଉଛେଁ। ଆଉ ମୁଇଁ ଏନ୍ତା ହିଁ ପ୍ରାୟ କାମ୍ କରସି, ଏକା ସାଙ୍ଗେ ଦୁଇଟା ତିନିଟା କାମ୍ ହଉଥିବା ଲେଖେ କାମ୍ କରସି। ତ ଏଇନେ ଦେଖୁନ୍ ତ, ପୁରା ତ ବାସନ୍ ଧୁଇକରି ନିହା ଆନେ, କାଏଁଯେ ବୋଇଲେ ବହୁତ ବାସନ୍ ଥିଲା। ଆଉ ଏଠାନେ ପକଡ଼ିକେ ଆଉ ଆଲୁକେ ଏକା ସାଙ୍ଗେ ଦେଇ ଦେଇଛେଁ ଆଉ ଭଲସେ ଭାଜି ଦଉଛେଁ, କାଏଁଯେ ବୋଇଲେ ପକଡ଼ି ବି ମସଲାର ରସଟା ଭାଜି ହଉଥିବା ଆଉ ତାର୍ ପରେ ଆଲୁ ବି ଭାଜି ହେବା କହିକିରି। ତାପରେ ଏଇଟା ଭାଜି ହେଇଯିବା କିନି ବେଲେ ଏଥିରେ ପାଏନ୍ ଦେଇଦେବି। ଆଉ ଏନେ ପାଏନ୍ ଦେଲା ପରେ ବଏଲ୍ ହେବା ଟିକେ, ଆଉ ତାପରେ ଲକଟକ୍ କରିକିରି ଯେତ୍କି ମତେ ଦରକାର କିନି, ତାର୍ନୁ ଟିକେ ପାତଲା କରିକିରି ଉତରାବି, ଆପଣମାନକେ ଯେତ୍କି ଦରକାର ତାର୍ନୁ, କାଏଁଯେ ବୋଇଲେ ବେସନ ଶୁଷି ଦେବା, ଆଲୁ ଶୁଷି ଦେବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ତରକାରୀ ହେଇଗଲା। ଆପଣମାନେ